ଜୟ ମା ମାଣିକେଶ୍ୱରୀ। କାଣା ଆପଣମାନେ ଜାଣିଛନ୍ ମା ମାଣିକେଶ୍ୱରୀ କିଏ? ସତେ କାଣା ବଲି ଦିଆଯାଏସି ମାକେ? ଯଦି ବି ଦିଆଯାଏସି ତ କେବେ ଦିଆଯାଏସି? ସତେ କାଣା ମାଙ୍କର ମୁଡ୍ ନାଇନେ? What is the real secret of ମା ମାଣିକେଶ୍ୱରୀ? କାଣା ରହିଛେ ମା ମାଣିକେଶ୍ୱରୀଙ୍କର ପ୍ରକୃତ ରହସ୍ୟ? ଆସୁନ୍ ମାଇ ଡିୟର ଫ୍ରେଣ୍ଡସ୍, ଆଜିର ଇ ଦଶହରା ଉପଲକ୍ଷରେ ଜାନମା ମା ମାଣିକେଶ୍ୱରୀଙ୍କର ପ୍ରକୃତ ରହସ୍ୟ। ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ ଭବାନୀପାଟଣା ଠାନେ ଅଛେ ମା ମାଣିକେଶ୍ୱରୀଙ୍କର ଭବ୍ୟ ମନ୍ଦିର। ଆର୍ ମା ହଉଛନ୍ ଆମର ଇଷ୍ଟ ଦେବୀ। ମାଣିକ ବୋଲି ଗୁଟେ ୱାର୍ଡ, ଯେନ୍ଠାନୁ କି ମା ମାଣିକେଶ୍ୱରୀଙ୍କର ନାଁ ଦିଆଯାଇଛି। ମା ମାଣିକେଶ୍ୱରୀଙ୍କର ମନ୍ଦିରକେ ନେଇକରି କାଣା ରହିଛେ ମାଇଥୋଲୋଜି? 1800 ମସିହାନେ ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟର ନାଁ ଥିଲା କାରୁଣ୍ଡ ରାଜ୍ୟ। ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟରେ ନାଗବଂଶର ରାଜାମାନେ ଶାସନ କରୁଥିଲେ। ଆର୍ ସେ ଟାଇମ୍ନେ ଚାଲୁଥିଲା 6 ନମ୍ବର ରାଜାଙ୍କର ଶାସନ। And he ruled the kingdom with great joy. ଆର୍ ତାଙ୍କର ଫ୍ୟାମିଲିକେ ଚଲଉଥିଲେ ତାଙ୍କର ୱାଇଫ୍। ସେମାନଙ୍କର ଗୁଟେ ପୁଅ ବି ଥିଲା, ଯାହାର ନାଁ ହଉଛେ ରାମଚନ୍ଦ୍ର। ହସି ଖୁସିନେ ବିତି ଯାଉଥିଲା ତାଙ୍କର ଦିନ। ହେଲେ ଦିନେ ସଡନଲି ସେ ନାଗବଂଶୀୟ ରାଜାଙ୍କର ଡେଥ୍ ହେଇଯାଏସି। ତାଙ୍କର ପୁଅ ଆର୍ ତାଙ୍କର ୱାଇଫ୍ ପୁରା ଏକଲା ହେଇଯାଏସନ୍। ଏବେ କିଏ ବୁଝବା ସେମାନଙ୍କର ସୁଖ ଦୁଃଖ? ସେମାନକେ କିଛି ବି ବାଟ ନାଇଁ ଦିସେ, ବିକଜ୍ ସେ ଟାଇମ୍ରେ ରାଜାଙ୍କର ପୁଅ ରାଜକୁମାର ଅରଫ ରାମଚନ୍ଦ୍ର ବହୁତ ଛୋଟ ଥିସନ୍। ଏତେ ଛୋଟ ଛୁଆକେ ନେଇକରି ମହାରାଣୀ କାଣା କରବେ, କେନିକେ ଯିବେ, କେନେ ରହେବେ? ଏତେ ସବୁ ଭାବି ଭାବି ତାଙ୍କର ମୁଡ୍ ପୁରା ଅଫ୍ ହେଇଯାଉଥିସି। ଆର୍ ସଡନଲି ତାଙ୍କର ମାଇଣ୍ଡକେ ଗୁଟେ କଥା ଢୁକସି। ଆର୍ ମହାରାଣୀ ଡିସାଇଡ୍ କରସନ୍ କି ତାମନେ ଆର୍ ତାଙ୍କର ଛୋଟ ଛୁଆ ରାମଚନ୍ଦ୍ରକେ ନେଇକରି ତାଙ୍କର ମା ଘରକେ ଚାଲିଯିବେ। ଆର୍ ତାଙ୍କର ମା ଘରକେ ଯାଏସନ୍ ବି। ଫାଇନାଲି ସେଠାନେ କେତେ ବର୍ଷ ବିତାଲା ପରେ ରାଣୀଙ୍କର ମନ ଟିକେ ହାଲକା ହେଇଯାଏସି, ତ ସେମାନେ କଳାହାଣ୍ଡିକେ ଫେରି ଆସବାର ନିଷ୍ପତ୍ତି ନେଇଯାଏସନ୍। ଏବେ ତାଙ୍କର ପୁଅ ରାଜକୁମାର ରାମଚନ୍ଦ୍ର ବି ବଡ଼ ହେଇଯାଇଥିସିନେ। ଦୁଇ ମା ପୁଅ ରାଜ୍ୟକେ ଫେରି ଆଏସନ୍। ସେ ଫିରି ଆସବାର ଟାଇମ୍ନେ ରାଜକୁମାର ରାମଚନ୍ଦ୍ର ତାଙ୍କର ମାମା ଘରନୁ ମାଣିକ୍ୟ ଦେବୀକେ ନେଇକରି ଆସିଥିସନ୍। ଆର୍ ଯୁବସାହୀ ପାଟନାନେ ମା'ଙ୍କେ ମାଣିକେଶ୍ୱରୀ ନାଁ ଦେଇ ସ୍ଥାପନ କରସନ୍। ଆଜି ବି ସେ ଜାଗାନେ ମା ମାଣିକେଶ୍ୱରୀଙ୍କର ମନ୍ଦିର ଅଛେ। ପରେ ପରେ ମା'ଙ୍କେ ନେଇ ଜୁନାଗଡ଼ରେ ସ୍ଥାପନ କରିଦେସନ୍। ହେନ୍ତା ଦେଖୁ ଦେଖୁ ଅନେକ ବର୍ଷ ବିତି ଯାଏସି। ଆର୍ ଇ ଟାଇମ୍ନେ ଏବେ କଳାହାଣ୍ଡିରେ ଶାସନ କରୁଥିସନ୍ 23 ନମ୍ବର ରାଜା ନାରାୟଣ ଦେବ। ୱାନ୍ସ ଅପନ୍ ଏ ଟାଇମ୍ ରାଜ୍ୟନେ ଗୁଟେ ଇନଫେକ୍ସିଆଲ ଡିଜିଜ୍ ବ୍ୟାପି ଯାଏସି, ଯାହାର ଦ୍ୱାରା ଅନେକ ଲୋକ ନିଜର ଜୀବନ ହରେଇ ଦେସନ୍। ଏନ୍ତା କି ରାଜା ନାରାୟଣ ଦେବଙ୍କର ଛୋଟ ପୁଅ ସେ ଇନଫେକ୍ସିଆଲ ଡିଜିଜ୍ର ଶିକାର ହେସନ୍ ଆର୍ ସେ ବି ମରି ଯାଏସନ୍। ସେ ଇନଫେକ୍ସିଆଲ ଡିଜିଜ୍ ଏତେ କ୍ରିଟିକାଲ ଥିଲା ଯେ ରାଜାଙ୍କର ବଡ଼ ପୁଅକେ ବି ଆଟାକ୍ କରିଦେସି and he was fighting with the death. ରାଜାଙ୍କର ବଡ଼ ପୁଅ ମରଣ ସାଙ୍ଗେ ଲଢୁଥିସି। ତମେ ଭାବି ବି ନାଇଁ ପାର ଯେ ରାଜାଙ୍କେ କେତେ କଷ୍ଟ ହେଇଥିବା ସେ ଟାଇମ୍ନେ। ନିଜର ଛୁଆର ଦିହେଁ ଟିକେ ବି ଖରୋଜ ଆସଲେ ମା ବୁଆଙ୍କର ଜୀବନ ପଲେଇ ଯାଉଥିସି। ହେଲେ ସେ ତାଙ୍କର ଗୁଟେ ପୁଅକେ ହରେଇ କରି ଆର୍ ଗୁଟେ ପୁଅକେ ହରାବାକେ ଯାଉଥିସନ୍। ତ ଭାବି ଦେଖୁନ୍, କେନ୍ତା ଲାଗିଥିବା ସେ ଟାଇମ୍ନେ ରାଜାଙ୍କେ। ତାଙ୍କର ମୁଡ୍ ପୁରା କାମ ନାଇଁ ଦଉଥାଇ। ସେ ଭାବି ନାଇଁ ପାରୁଥନ୍ କାଣା କରମି କାଣା ନାଇଁ ବୋଲି। ଫେର୍ ଇଆଡ଼େ ରାଜ୍ୟର ଲୋକମାନେ ବି ମରି ଯାଉଥିସନ୍ ସେ ଇନଫେକ୍ସିଆଲ ଡିଜିଜ୍ନେ। ଲାଷ୍ଟରେ ରାଜା ମା ମାଣିକେଶ୍ୱରୀଙ୍କର ପାଖକେ ଯାଏସନ୍, ମା'ଙ୍କେ ଗୁହାରି କରସନ୍, ମା'ଙ୍କେ ପୂଜା ଅର୍ଚ୍ଚନା କରସନ୍, ଆର୍ ଫାଇନାଲି ମା'ଙ୍କର କୃପାରୁ ତାଙ୍କର ବଡ଼ ପୁଅ ଭଲ୍ ହେଇଯାଏସନ୍। ଆର୍ ଆମର୍ ରାଜ୍ୟର ଲୋକମାନେ ବି ଭଲ୍ ହେଇଯାଏସନ୍। ଇତାର ପରେ 1850 ମସିହାନେ ମା ମାଣିକେଶ୍ୱରୀଙ୍କେ ଘଣ୍ଟେଶ୍ୱରୀ ଗଡ଼କେ ଆନି ଆଏସନ୍, ଯେନ୍ଟା କି ଆଜି ଭବାନୀପାଟଣା ନାଁରେ ସମସ୍ତେ ଜାଣିଛନ୍। 1852 ମସିହାନେ ମା'ଙ୍କର ମନ୍ଦିର ନିର୍ମାଣ କରାଯାଇଥିଲା। ହେଲେ ଏବେ ଯେନ୍ ମନ୍ଦିର ଅଛେ, ସେଟା 1935 ମସିହାନେ ରାଜା ବ୍ରଜମୋହନ ନିର୍ମାଣ କରିଥିଲେ। ମା ମାଣିକେଶ୍ୱରୀଙ୍କର ମନ୍ଦିରକେ ରେଖାଦୋଲ ଡିଜାଇନରେ ବନାଯାଇଛି। ଏଟା ଥିଲା ଆମର ଇଷ୍ଟ ଦେବୀ ମା ମାଣିକେଶ୍ୱରୀଙ୍କର ମନ୍ଦିରର ସ୍ଥାପନା ଆର୍ ତାଙ୍କର ମିଷ୍ଟ୍ରିର କଥା। ଖାଲି ଏତେ ନାଇଁ, ମାକେ ନେଇକରି ଅଛେ ଅନେକ ମିଷ୍ଟ୍ରିୟସ୍ ଷ୍ଟୋରିଜ୍, ଯେନ୍ତା କି ମା'ଙ୍କର କେନ୍ସି ବି ମୂର୍ତ୍ତି ନାଇନେ, ସେ ଖମ୍ବାନେ ପୂଜା ପାଏସନ୍। ଖାଲି ସେତେ ନାଇଁ ସେ, ମା ମାଣିକେଶ୍ୱରୀଙ୍କର ମୁଡ୍ ବି ନାଇନେ। ପ୍ରତ୍ୟେକ ବର୍ଷ ମୂଳାଷ୍ଟମୀ ରାତିନେ ଦେବୀଙ୍କର ଓଲ୍ଡ ମସ୍ତକକେ ହଟେଇ କରି ରତ୍ନ ଅଳଙ୍କାରନେ ସଜା ହେଇଥିବାର ନୂଆ ମସ୍ତକ ସ୍ଥାପନ କରାଯାଏସି। ମା ସିକ୍ରେଟଲି ପୂଜା ପାଏସନ୍। ପ୍ରତ୍ୟେକ ବର୍ଷ ଦଶହରା ଦଶମୀ ଦିନେ ମା'ଙ୍କର ଛତର ଯାତ୍ରା କରାଯାଏସି, ଆର୍ ସେ ଦିନେ ମା'ଙ୍କେ ବଲି ବି ଦିଆଯାଏସି। ଇଟା ଥିଲା ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟର ଇଷ୍ଟ ଦେବୀ ମା ମାଣିକେଶ୍ୱରୀଙ୍କର ମାଇଥୋଲୋଜି। ମାଇ ଡିୟର ଫ୍ରେଣ୍ଡସ୍, ଯଦି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗିଥାଏ, ତାହେଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆର୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ।